ହ୍ୟାଲୋ, ସବକେ ନମସ୍କାର। କେନ୍ତା ଅଛନ୍ ଆପଣମାନେ? ଆମେ ତ ବହୁତ ଭଲସେ ଅଛୁଁ ଆଉ ସେଫ୍ ଅଛୁଁ। ଆଶା କରୁଛୁଁ କି ଆପଣମାନେ ବି ବହୁତ ଭଲସେ ଥିବେ ଆଉ ସେଫ୍‌ରେ ଥିବେ। ଆଉ ଇଟା ଆଏଜ୍ ଗୁଟେ ବ୍ଲଗ୍‌ଟେ ମୁଇଁ ଷ୍ଟାର୍ଟ କରୁଛେଁ। ଆଉ ଇଟା ଟାଇମ୍ ସନ୍ଧ୍ୟା ପାଖାପାଖି ହେଇଯାଇଥିଲା କହ ତ। ଆଉ ଇନେ ମୁଇଁ ଡ୍ୟୁଟିରୁ ପଲେଇ ଆସିଥିଲି। ଆଉ ଆକ୍ଚୁଆଲି ମୁଇଁ କିନି ଆଜି ଟିଫିନ୍ ନେଇକି ନି ଯାଇଥିଲି, ତ ମତେ ବହୁତ ଭୋକ୍ ଲାଗୁଥିଲା, ତ ଟିକେ ହେଥିଲାଗି ମୁଇଁ ଜଲ୍ଦି ପଲେଇ ଆସିଥିଲି ଡ୍ୟୁଟିରୁ। ଆଉ ଟିକେ କାମ୍ ବି ଥିଲା। ଆଉ ଇଟା ମୁଇଁ ଫ୍ରେଶ୍ ଫ୍ରାଶ୍ ହେଇକି କଥା ଲାଗବି ବୋଲି ଇନେ କହୁଛେଁ। ଆଉ ଫ୍ରେଶ୍ ହେଲା ପରେ ମୁଇଁ ଡାଇରେକ୍ଟ କିଚେନ୍‌କେ ଆସିଗଲି। ଆଉ ଭାତ୍ ଦାଇଲ୍ ତ ଥିଲା, ଆଉ ଆଲୁ ବଏଲ୍ କରିକି ଇଟା ଟିକେ ଲେମ୍ବୁ ଦେଇଦେଲି, ଆଉ ଖାଇବାର୍ ଲାଗି ଇଟା ମାନେ ଯାଉଥିଲି କହ। କି କହେବି ସତ୍ କଥା ତ ଆଏଜ୍ କିନି ମାନେ କିଛି ପରିବା ଘରେ ନେଇ ଥାଇ, ଆମେ ଟାଇମ୍ ବି ନି ମିଲୁଥିଲା, ତ ବେଲେ ଆମେ ଟିକେ ଘିନି ନି ପାରଲୁ। ବେଲେ ଯାଣା ଅଛେ ଚଲେଇଦେମା କହେଲୁ। ଆଉ ହେଲେ ଅଣ୍ଡା ବି ଥିଲା, ତ ମୁଇଁ ଭାବଲି କି ଆଉ ଟାଇମ୍ ତ ହେଲାନ, ଆଉ ଅଣ୍ଡାକେ ଦେଖ ମୁଇଁ ଇନେ କେନ୍ତା କରିଦେଇଛେ। ସୋର୍ଷ ତେଲ୍ ଟିକେ ଦେଇଦେଲି ଆଉ ତାର୍ ଉପରେ ଅଣ୍ଡା ଦେଇଦେଲି। ଆକ୍ଚୁଆଲି ଇ ଟ୍ରିକ୍ କିଏ କିଏ କରସ ଯେ କହେବ ହେଲା। ମୁଇଁ କିନି ଇଟା କେନୁ ଶିଖିଛେ କହେବି? ଆମେ ଯେତେବେଲେ ଛୋଟ୍ ଛୋଟ୍ ଥିଲୁ, ଆଉ ଯେତେଖନ୍ ମୋର୍ ଜେଜେମା ଥିଲେ, ମାନେ ବାଇ କହେସୁଁ ଆମେ, ମାନେ ବାପାଙ୍କର୍ ମୋର୍ ମା'କେ ଆମେ ବାଇ ହିଁ ଡାକସୁଁ ଆମର୍ ଆଡ଼େ। ହେଲେ ସେମାନେ, ଆମେ ଯେତେବେଲେ ବି ଯାଉଥିଲୁ ଗାଁକେ, ତ ଆମର୍ କିନି କୁକୁଡ଼ା ପୋଷିକି ରଖିଥିଲେ ଘରେ, ଆଉ ସେ କୁକୁଡ଼ା ମାନେ ଅଣ୍ଡା ଦଉଥିଲେ। ତ ମୋର୍ ବାଇ କିନି ଆଉ ହେନ୍ତା ଛୋଟ୍ ଡୁଆ ଥି ଏନ୍ତା କରିକିରା ଆମକେ ପଖାଲ୍ ଭାତ୍ ସାଙ୍ଗେ ଖାଇକେ ଦଉଥିଲେ। ଆଉ କେନ୍ତା ଯେ ବହୁତ ଟେଷ୍ଟି ଲାଗୁଥିଲା, କାଁ ଯେ କି ସେତେବେଲେ ତ ଚୁଲାରେ ହିଁ ରାନ୍ଧସନ୍ ନା, ଏନ୍ତା କାଠ୍ ଚୁଲା ଥି। ହେଲେ କାଠ୍ ଚୁଲା ଥି ଯେନ୍ଟା ରାନ୍ଧଲେ ବି ବହୁତ ଟେଷ୍ଟି ଲାଗ୍ସି। ଆଉ କିଏ କିଏ ହେନ୍ତା କରସ ତୁମେ ମାନେ? ଆମେ ହେନ୍ତା ଟିକେ ଟାଇମ୍ ନି ହେଲେ ହେନ୍ତା ସର୍ଟକଟ୍ ଟ୍ରିକ୍ ଟିକେ କରିଦେସୁଁ ଆଉ ଚଲେଇ ଚୁଲା ଦେସୁଁ ହେନ୍ତା। ଆଉ କେତେ ହେଲେ ସବୁବେଲେ ଏନ୍ତା ଲଙ୍ଗ୍ ପ୍ରୋସେସ୍‌ରେ ଖାଇବାର୍ ବନଉଥିବ, ଖାଉଥିବ, ବହୁତ ଟାଇମ୍ ବି ଲାଗ୍ସି ନା। ହେଲେ ଏଇଟା ମତେ ବହୁତ ଭୋକ୍ ଲାଗୁଥିଲା, ତ ଟିକେ ଜଲ୍ଦି ଜଲ୍ଦି ଖାଇ ଦଉଛେଁ। ଆଉ ବହୁତ ଗରମ୍ ବି ଲାଗୁଥିଲା, ମନ୍ ଲାଗୁଥିଲା କିଛି ଥଣ୍ଡା ଥଣ୍ଡା ପିଇବି ହେଲେ, କିନ୍ତୁ ଥଣ୍ଡା ପାଏନ୍ ତ ପିଇବାଟା ଏଖେନ୍ ଟିକେ ମନା, ମାନେ କି ପିଇସି, ବାକି ଏନ୍ତା କେବେ କେବେ। ତ ଫ୍ରିଜରେ ଥଣ୍ଡା ପାଏନ୍ ନି ରଖବାର୍ କହ। ଆଉ ଇନେ ମୁଇଁ ଜଷ୍ଟ ଇଟା ଖାଇ ସାରଲି। ଖାଇ ସାରଲା ପରେ ମୁଇଁ ଫିର୍ ସେ ରେଡ଼ି ହେଇଗଲି ବାହାରକେ। ଆଉ ଇଟା ଟିକେ ମାର୍କେଟ ଯିବାର ଅଛି ତ, ଆଉ 6 ବଜେ ମାର୍କେଟ ବନ୍ଦ ହେଇଯିସି ବେଲେ ଜଲ୍ଦି ଜଲ୍ଦି ଟିକେ ବାଲ୍ ବୁଲାକେ ଟିକେ ସଙ୍ଖଲେଇ ଦଉଛେ, କାଁଜେ କି ହେଲମେଟ୍ ପିନ୍ଧଲେ ବାଲ୍ ଖୋଲା କଲେ ବହୁତ ଆଉ କେଚକେଚା ଲାଗିଯିସି ପୁରା। ଏକ ତ ଏତେ ଖରା ବି ଦଉଛେ ଆଉ ଭଲ୍ ନାଇଁ ଲାଗେ, ତ ଇଟା ଢାପି ଢୁପା ହେଇଯାଉଛେ ଏନେ। ଆଉ ଆମେ ଖରା, ବର୍ଷା, ଥଣ୍ଡା ମାସେ ବି ଏନ୍ତା ବାହାରକେ ଯିସୁଁ ବେଲେ ଏନ୍ତା ଢାପି ଢୁପା ହେଇକି ହିଁ ଯିସୁଁ, ମାନେ ସବୁଆଡ଼େ ନି, ଖାଲି ମାର୍କେଟ ମୁର୍କେଟ ଗଲେ ଯେନ୍ ଆଡ଼େ ବେଶୀ ଡଷ୍ଟ ଫଷ୍ଟ ଲାଗ୍ସି ତ ଆମେ ଏନ୍ତା ଢାପି ହେଇକିରା ହିଁ ଯିସୁଁ। ତ ଇନେ ମୁଇଁ ରେଡ଼ି ହେଇଗଲି ଆଉ ଏଖେନ୍ ବାହାରୁଛେଁ, ଚାଲ ଦେଖମା। ଆଉ ଆଜି ତ ସେମାନେ ନିନ, ଆଉ ମୋର୍ ବ୍ଲଗ୍‌ଟା ମୁଇଁ ଏକଲା ଏକଲା ହିଁ ଯେନ୍ତା ସେନ୍ତା ସୁଟିଂ କରିଦଉଛେଁ, କିନ୍ତୁ କରୁଛେଁ, କାଁଜେ କି 2-3 ଦିନ୍ ହେଲାନ ମୁଇଁ ସୁଟ୍ ନି କରିଥାଇ। ଆଉ ମାର୍କେଟ ଯିବାର୍ ଲାଗି ବି ମୋର୍ ସାଙ୍ଗେ କେହି ନି ଥିଲେ। ଦେଖ, ଇଟା ମୁଇଁ ପହଞ୍ଚି ଗଲି ଗୁଟେ ଜାଗାକେ, ମାନେ ଆମର୍ ଘରର୍ ବ୍ୟାକ୍ ସାଇଡ଼୍‌ରେ ଇ ଭାଉଜ ରହେସନ୍। ବହୁତ ବଢ଼ିଆ, ବହୁତ ବଢ଼ିଆ, ବହୁତ ସିମ୍ପଲ୍ ଆନ୍ ସେମାନେ। ତ ଦେଖ, ଆମେ ତାଙ୍କର୍ ସାଙ୍ଗେ ଯିମୁ। ତ ଆମେ ଇନେ ଏଖେନ୍ ରେଡ଼ି ହେଇଗଲୁନ। ଆଉ ଚାଲୁନ୍, ଆପଣମାନେ ବି ଚାଲୁନ୍, ଦେଖମା ଯେ ଆଗକେ ଆମେ କାଣା କାଣା ଆଏଜ୍ କରୁଛୁଁ। ଆମେ ଏବେ ମାର୍କେଟକୁ ଆସିଛୁ। ଚାଲ ଦେଖମା କେନ୍ତା କେନ୍ତା ମିଲୁଛେ ଯେ। ତ ଆମେ ଇଟା ମାର୍କେଟର ପୁରା ଭିତରକେ ପଲେଇ ଆସିଛୁଁ। ଆଉ ଏଖେନ୍ ଆମେ ଆକ୍ଚୁଆଲି କିନି ଶାଢ଼ୀ ଘିନବାର୍ ଥିଲା ତାଙ୍କର୍ ବି ଆଉ ମୋର୍। ତ ଆମେ ଦେଖୁଛୁଁ କେନ୍ ଦୁକାନ ଗଲେ ଭଲ୍ ହେବା ଯେ। ତ ଆପଣମାନେ ବି ଚାଲୁନ୍, ଦେଖବେ ଆମର୍ ସାଙ୍ଗେ। ଆଉ ଇଟା ଆମେ ଚାଲୁ ଚାଲୁ ଗୁଟେ ଦୁକାନ ଦେଖଲୁ। ଆଉ ଏଖେନ୍ ଆମେ ଏନେକେ ଯାଉଛୁଁ, ଚଲ ଦେଖମା। କିଛି କହିବ? କୁହ କିଛି, ସମ୍ବଲପୁରୀରେ ଗୋଟେ କୁହ। ହାଁ? ତମେ ସମ୍ବଲପୁରୀରେ କିଛି ଗୋଟେ କୁହ। ଆମେ ଏବେ ମାର୍କେଟିଂ ଲାଗି ଆସିଛୁ। ଏଇଟା ଆମେ ପହଞ୍ଚି ଗଲୁ ନା, ଆଉ ଚାଲ ଦେଖମା। ହଁ, ବହୁତ ଭଲ ହିଁ ଅଛି। नहीं, हम, नहीं, वो लोग अलग अलग। हाँ, वर्क में भी दीजिए, सिंपल में भी दीजिए, अच्छा। ନା, ଏଇଟା, ଏଇଟା। ଲାଲ ବୋଲି, ଲାଲ ବୋଲି। ନା, କିଛି କହିବିନି, ନେଇଯାଅ। ତ ଆମେ ଏଖେନ୍ ଶାଢ଼ୀ ଘିନି ସାରଲୁ, ପାଞ୍ଚଟା ଛଅଟା ଦୁକାନ ଘୁମଲୁ, ତାପରେ ଯାଇକି ଟିକେ ଶାଢ଼ୀ ପସନ୍ଦ ହେଲା। ଆଉ ଚାଲ ଏଖେନ୍ ଦେଖମା ଆଉ କାଣା ଘିନମା। ତାର୍ପରେ ଆମେ ଇନେ ଚପଲ ଦୁକାନକେ ଆସିଗଲୁ। ସେଦିନ କହିଥିଲି ନା, ମୁଇଁ ଡେଲି ୟୁଜ୍ ଚପଲ ନେଇଥିଲି, ବାକି ଏନ୍ତା ଭଲଟା ଗୁଟେ ନେବାର୍ ଥିଲା। ତ ଇନେ ଆମେ ଚପଲ ଦୁକାନକେ ଆସିଗଲୁ। ଇ ଲକଡାଉନ୍ ଲାଗି ତ ମାନେ ଏତେ କିଛି ଖାସ୍ ନାଇଁ ଆସେ ଏଖେନ୍ ବି, ହେଲେ ବି କାମ୍ ଚଲାବାର୍ ଲାଗି କିଛି ନେବାର୍ ଲାଗି ପଡୁଛେ। ତ ନେଉଛୁଁ, ଆଉ କାଣା କର୍ମା। ତ ଇନେ ଦୁକାନ ବାଲା ମତେ ପୁରା କହୁଥିଲେ କି ଆଉ ନେଇଯା, ଭଲ୍ ଲାଷ୍ଟିଂ କରବା। ମୁଇଁ କହୁଛି, ପାଏନ୍ରେ ଭିଜାଲେ ବି ଲାଷ୍ଟିଂ କରବା ବୋଲେ, ନାଇଁ, ହେନ୍ତା ତ ଆମେ ଗ୍ୟାରେଣ୍ଟି ଗୁଟେ ଦିନଟା ଦେଇ ନି ପାରୁ, ବାକି ତମେ ନେଇକି ଯାଅ, ଆଉ କାଣା ହେଲେ ଫେର୍ ଆନିଦେବ, ଆମେ ଇନେ କରିଦେମୁ କହିକିରା କହୁଛନ୍। ଆଉ ମତେ ଦେଖି ଦେଖି ବି ଭଲ୍ ନି ଲାଗୁଥିଲା ଗୁଟେ ବି, ତ ସେମାନେ ବି ଇରିଟେଟ୍ ହେଇଯାଉଥିଲେ। ହେଲେ ଫିର୍ ବି କାଁ କରବ, ଦେଖିକେ ଲାଗ୍ସି। ଭେଲ୍ ତ କେନ୍ଟା ହେଲେ ଗୁଟେ ପସନ୍ଦ ଆସିଯିବା କହିକି ଇନେ ବାର୍ ବାର୍ ଆମେ ଇଟା ଦେଖ, ସେଟା ଦେଖ ବୋଲି ତାଙ୍କେ କହୁଥିଲୁ। ଆକ୍ଚୁଆଲି ମତେ କିନି କପଡ଼ା ବାଛବାରେ ମାନେ ଏତେ କିଛି ପରେଶାନୀ ନି ହୁଏ, କିନ୍ତୁ ମତେ ଏନ୍ତା ଚପଲ ବପଲ ଦେଖବ ବେଲେ କିନି ମୁଇଁ ଆକ୍ଚୁଆଲି ଜାନି ନି ପାରେ କାଣା ଘିନବି କି କାଣା ଯେ। 260। पूजा देख तो पीछे। ଆମେ ବେଶୀ କିଛି ସପିଂ କରି ନି ପାରଲୁ, ଖାଲି ଶାଢ଼ୀ ହିଁ ଘିନଲୁ, ଶାଢ଼ୀ ଦୁଇଟା ଆଉ ତାଙ୍କର ଅଲଗା ଅଲଗା ଜିନିଷ୍ ଘିନା ହେଇଛେ। ଚପଲ ଦୁକାନ ବି ଯାଇଥିଲୁ, ଆଉ ଅଲଗା କିଛି ଘିନି ନି ପାରଲୁ। ବହୁତ ଟାଇମ୍ ହେଇଗଲାନ, ମାନେ କି ଟାଇମ୍ ମାନେ କି ସଟଡାଉନ୍ ବୋଲୁଛି, ସରି, 7 ବାଜବା ତ, ହେଲେ ସରି, 6 ବାଜବା ତ, ହେଥିର୍ଲାଗି ଦୁକାନ ବନ୍ଦ ହେଇଯିବା। ତ ଏଖେନ୍ ଆମେ ଘର୍ ଯାଉଛୁ। Bye bye bye. Show ସନ୍ଧ୍ୟା 7 ବାଜିଗଲା ଆଉ ମୁଇଁ ଏଖେନ୍ ଘର୍ ଆସି ଯାଇଛେଁ। ତ ଏନ୍ତା ବି ବୁଲି ବୁଲି ବହୁତ ଥକା ଲାଗଲାନ ଆଉ ବହୁତ ଗରମ ବି ଲାଗୁଛେ। ତ ପହେଲା ମୁଇଁ ଯିସି ଏଖେନ୍ ଫ୍ରେଶ୍ ହେଇଯିସି, ତାପରେ ଭେଟମା। ଆଉ ଏଖେନ୍ ମୁଇଁ ଫ୍ରେଶ୍ ହେଇକି ଆସିଯାଇଛେଁ, ଟିକେ ଗାଧି ବି ଦେଲି, ଆଉ ବହୁତ ଭୋକ୍ ଲାଗୁଥିଲା, ତ ଟିକେ କାଣା ଖାଇ ପିଇ ବି ଦେଲି। ପିଇଲି ବୋଇଲେ କି ଲେମ୍ବୁ ପାନି ଟିକେ ପିଇଲି। ଗରମ ଦିନେ ଟିକେ ଲେମ୍ବୁ ପାନି ଟିକେ ଭଲ୍ ଲାଗ୍ସି ନା, ଥଣ୍ଡା ଥଣ୍ଡା ଟିକେ ଭଲ୍ ଲାଗ୍ସି, ଲେମ୍ବୁ ପାନି ଟିକେ ପିଇଦେଲି। ଆଉ ଟାଇମ୍ ବି ହେଇଗଲାନ, ଖାନା ବି ବନାବାର ଅଛେ, ତ ଆମେ କାଲି କଥା ଲାଗ୍ମା। କିନ୍ତୁ ତାର୍ ଆଗୁ ମୁଇଁ ଗୁଟେ ବହୁତ ଇମ୍ପୋର୍ଟାଣ୍ଟ ଜିନିଷ୍ ଆଏଜ୍ ଆପଣମାନକେ ସେୟାର କରିକେ ଯାଉଛେ, ଆଉ ଦେଖେଇ ବି ଦଉଛେ ଯେ ଜିନିଷଟା କାଣା ହେଇଛେ, କେନ୍ତା ହେଇଛେ, ହେଟା ବି ବତେଇ ଦଉଛେ। ଆଉ ଯେନ୍ଟା କି ସମସ୍ତେ ଜାନି ବି ଥିବେ, କିନ୍ତୁ ମାନେ ସେୟାର କରି ଦଉଛେ କହ ତ, ଭାଇଲ୍ କିଏ ନାଇଁ ଜାନିଥିବେ ହେଲେ, ତ ଦେଖେଇ ଦଉଛେ ଜିନିଷଟା। ତ ଦେଖନ୍ତ, ଇନେ କାଣା ହେଇଛେ ଯେ କେହି ଗେସ୍ କରିପାରୁଥିବେ କି? କେତେ ଭୟାନକ ଜିନିଷଟେ ହେବାର ଥିଲା, ଆଉ ଆମେ ପୁରା କାଣା ହେବାର ଆଗୁ ଆମେ ବଞ୍ଚିଗଲୁ ଭାବ ତ। କାଣା ହେଲା କହେବି, ମାନେ ଇନେ କି ଆମେ ଆକ୍ଚୁଆଲି କିନି ଇନେ କାଣା ହେଇଥିଲା କି ଆମେ ଚାର୍ଜର ଲାଇଟ୍ ବସେଇଥିଲୁ, ହେଲା, ଚାର୍ଜିଂ ଲାଗି। ମାନେ ଆଗୁ ଫୁଲ୍ ଚାର୍ଜ ନି ହେଇଥାଇ, ଚାର୍ଜିଂ ଲାଇଟ୍ଟା ବସେଇଥିଲୁ ଆଉ ଏନ୍ତା ରନ୍ଧାବଢ଼ା କରୁଥିଲୁ କହ। ତାପରେ 5 ମିନିଟ୍ ଗଲା ଆଉ କି ପୁରା ଏତେ ଜୋରସେ ଫାଟଲା ଆଉ ପୁରା ହେଥି ନିଆଁ ଲାଗି ଯାଇଥିଲା ପୁରା। ପୁରା ଏନ୍ତା ନିଆଁ ଲାଗଲା, ଆମେ ଯଦି ନି ଦେଖିଥିତୁ ସାୟଦ ପୁରା ଘର୍ ବି କାଣା ହେଇଥିତା ଆଉ ଆମେ ବି କାଣା ହେଇଥିତୁ ଯେ କେହି ଜାନିଛେ। ଭଗବାନ ଥିଲେ ବୋଲି ସାୟଦ ଆମେ ଦେଖି ପକାଲୁ ଜିନିଷ୍କେ। ଆଉ ସେ ଭିଡିଓଟା ମୁଇଁ ବନେଇଛେ, କେନ୍ତା ଜଲୁଛେ ଯେ ହେଟା ବାହାରକେ ପୁରା ବହୁତ କଷ୍ଟେ କଷ୍ଟେ ନେଲୁ ଆଉ ବାହାରେ ରଖିଦେଲୁ ଜିନିଷ୍କେ। ଆଉ ମୁଇଁ ଦେଖଉଛେ, ହେଟା ଆଗର୍ ଭିଡିଓଥି ସେୟାର କରିଦଉଛେ। ତ ମୁଇଁ ଏତ୍କି କହେବି କି ଆପଣମାନକେ ବି ମୁଇଁ କହୁଛେ, ଯେତ୍କି ବେଲେ ବି ଘରୁ ବାହାରୁଛନ୍ ଆପଣମାନେ, କମ୍ ଟାଇମ୍ ଲାଗି ବି ଗଲେ କିନି, ଚାର୍ଜର ଲାଇଟ୍ କି କେନ୍ସି ମାନେ ଇଲେକ୍ଟ୍ରିକ୍ ଜିନିଷ୍ ମାନେ ଅନ୍ କରିକି ଆପଣମାନେ ନି ଯାଉନ୍। ଆଉ ଗୁଟେ କଥା, ଶୁଇଲା ବେଲେ କିନି ଆମେ ଯେନ୍ ମୋବାଇଲ୍, ହେ ଭୁଲଟା ମୁଇଁ ବି କରସି, ତ କହିଦଉଛେଁ ହେଥିର୍ ଲାଗି। ଆଉ କିଏ ହୁଏତ କରିପାରୁଥିବେ, ନି କରିପାରୁଥିବେ, ଅଲଗା କଥା, ବାକି ହେ ଜିନିଷଟା ତ ମୁଇଁ ବି କରସି। ଶୁଇଲା ବେଲେ ଯେନ୍ତା ବେଡ୍ ପାସେ ଧର ଗୁଟେ ବୋର୍ଡ ଅଛେ, ତ ଆମେ ଯେନ୍ତା ଚାର୍ଜ କରିକି କିଛି ଖେଲୁଥିସା ମୋବାଇଲରେ, ହେ ଜିନିଷ୍ ବି କରବାର୍ କଥା ନୁହେଁ। କେତେବେଲେ କିଛି ବି ହେଇଯାଇପାରେ, ତ ଏତ୍କି ବି ଏମର୍ଜେନ୍ସି ନି ଥାଏ, ହେଲେ ଯେତ୍କି ଘଣ୍ଟେ ଲାଗି ହେଲେ ମୋବାଇଲକେ ଅଲଗା ଟିକେ ସାଇଡ୍ କରିକି ଚାର୍ଜ ବସେଇ ଦେବାଟା ବେଟର୍ ଆଏ। ଆଉ ଚାର୍ଜ ବସେଇକି ଗପବାରଟା, ଚାର୍ଜ ବସେଇକି ଖେଲବାରଟା, ଇଟା ତ ଠିକ୍ ନୁହେଁ। ତ ଏତ୍କି ମୁଇଁ ସଜେଷ୍ଟ କରବି ଆପଣମାନକେ, ଜାନିଥିବେ, ଫିର୍ ବି ମୁଇଁ ମୋର୍ ଏକ୍ସପିରିଏନ୍ସଟା ସେୟାର କରିଦଉଛେଁ। ତ ଇନେ ମୁଇଁ ବ୍ଲଗ୍କେ ଏଣ୍ଡ କରୁଛେଁ। ଆଉ ଗୁଡ୍ ନାଇଟ୍। ଆଉ ଇଟା ସେ ଆମର୍ ଲାଇଟ୍ଟା ଦେଖୁନ୍, ଇନେ କେନ୍ତା ଏନ୍ତା ହିଁ ଥିଲା, ପୁରା ଏନ୍ତା ହିଁ ଜଲୁଥିଲା।